ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବେ। ଆଉ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଆଉ ଏଇଟା ସକାଳୁ ସକାଳୁ ଦେଖିପାରୁଥିବେ, ମୁଇଁ ଚେୟାରରେ ଅଲରେଡ଼ି ବସିଛେଁ। ଆଉ ଏଇଟା ଗୁଟେ ଭିଡ଼ିଓ ଅପଲୋଡ଼ କରୁଥିଲି। ଅଲରେଡ଼ି ଅପଲୋଡ଼ ହେଲା ଏଇଟା କାଲିର ଭିଡ଼ିଓଟା। ଆଜି ସକାଳୁ ସକାଳୁ ପୁରା ସୂର୍ଯ୍ୟ କେତେ ଉଇଛନ୍ ମୁଇଁ ଦେଖାଉଛେଁ ବି ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରିକିନା। ତ ସକାଳୁ ସକାଳୁ ମୋର ସବୁ କାମ ଅଲରେଡ଼ି ସରିଗଲାନ। ତ ହେଥିଲାଗି ଏଇଟା ବସିଛେଁ। ଟାଇମ୍ ମୁଇଁ ଦେଖିକିନା କହୁଛେଁ କେତେଟା ହେଇଛେ, 5:46 ହେଇଛେ। ତ ଏବେ ଚାଲୁନ୍, ଦୋକାନ ଖୋଲମା, ବାକି ଯାହା କାମ କର୍ମା। ମାନେ 6ଟା ହେଇନାଇଥିଲି ଟାଇମ୍। ଗଲା ଭିଡ଼ିଓରେ କହିଥିଲି ମାନେ ନୂଆ ପ୍ରକାର ଗୋଟେ ଶାଗ ଦେଖେଇବି। ତ ଚାଲୁନ୍ ମୁଇଁ ଦେଖାଉଛେଁ କାଇଁ ଶାଗ ଯେ ଆପଣମାନେ କହିବେ। ବହୁତ ଲୋକ ଜାଣି ନାଇଥିବେ କାଇଁ ଶାଗ ଯେ। ଆଉ ଜଙ୍ଗଲ ଏରିଆରେ ସେଟା ମିଳିସି, ମାନେ ଜଙ୍ଗଲରେ। ଆଉ କ୍ଷେତ ଆଟ କି ବିଲରେ ନାଇଁ ମିଳେ, ତ ଜଙ୍ଗଲରେ ସେଟା ମିଳିବ। ମୁଇଁ ଦେଖାଉଛି ଆପଣମାନଙ୍କୁ, let's go. ତ ସୂର୍ଯ୍ୟ ଦେଖିପାରୁଥିବେ, ଜଷ୍ଟ ଏବେ ଉଇଲେ। ତ ଚାଲ, ମୁଇଁ ଦେଖାଉଛି ଆପଣମାନଙ୍କୁ ମୋର ଶାଗଟା। ବାରିପଟେ ବସିଥିଲି, 5Gରେ ଆସିଛେ କିନି, ଅପଲୋଡ଼ କରୁଥିଲି ଏଇଟା। ତଥାପି ବହୁତ ଟାଇମ୍ ଲାଗିଯାଉଛି 5Gରେ ବି। ତ ଦେଖିପାରୁଥିବେ ଫ୍ରେଣ୍ଡସ୍, ଇଟା ହଉଛେ କଞ୍ଜାରି ଶାଗ, ତାର୍ ନାଁ ହଉଛେ କଞ୍ଜାରି ଶାଗ। ଆମର୍ ଆଡ଼େ ଏନେ କଞ୍ଜାରି ଶାଗ ବୋଲସୁଁ। ଆଉ କେନ୍ କେନ୍ ଆଡ଼େ ମିଲସି କି ନାଇଁ ମିଲସି କି କାଣା କାଣା ବୋଲସନ୍ ଯେ ମୁଇଁ ନାଇଁ କହିପାରେ। ଆଉ ଏଟା ବର୍ଷକୁ ଥରେ ନେ ମିଲସି। ବର୍ଷକୁ ଥରେ ବେଲେ ଇ 4-8 ଦିନକୁ ଯେନ୍ ମିଲବା, ତାର୍ ପରେ ଆର୍ ନାଇଁ ମିଲେ। ଆଉ ଜଙ୍ଗଲରେ ଏଇଟା ମିଲସି। ଆମର ଜଙ୍ଗଲ ଏରିଆ କିନି ପ୍ରାୟ ଜାଗାରେ ଜଙ୍ଗଲ ଅଛେ, ବାକି ଶାଗ ଖାଇସନ୍ ଯେ ମୁଇଁ ତ ଦେଖିନାଇଁ ଟୋଟାଲି। ୟୁଟ୍ୟୁବରେ ବି ସର୍ଚ୍ଚ କରିଥିଲି। ଆଉ ତାର୍ ପରେ ଏଇଟା ମୁଇଁ ଶାଗ ବାଛି ଦଉଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଗୁଟି ଗୁଟି କରିଦଉଛେଁ, ମାନେ କେନା କେନା ଯେନ୍ ହେଇଛେ, ତଥାପି ବଢ଼ିଗଲାନ ଶାଗ, ମାନେ ବଡ଼ ବଡ଼ ହେଇଗଲାନ। ଫୁଲ ବି, ଫୁଲ ହେଇଗଲାନ ଟିକେ ଟିକେ, ଦେଖିପାରୁଥିବେ ଯେନ୍ ବାଛୁଛେଁ ମୁଇଁ। ଆଉ ନାହେଲେ ତ ଇ ଶାଗ କିନି ଦୁଇ ଦୁଇ ପତର୍, ଚାର୍ ଚାର୍ ପତର୍ ଏନ୍ତି ହେଇଥିବା, ମାନେ ଛୁଟିଆ ଛୁଟିଆ ହେଇଥିବା, ଆନଲେ ଆରୁ ମସ୍ତ। ହେଲାନ 4-8 ଦିନ, କାଁ ହେଲେ ହେଲାନ। ଆମର୍ ଗାଁ ଲୋକମାନେ ଯାଇ ନାଇଁ କି ଦେଖି ନାଇଁ ଥିଲେ, ମାନେ ଯାଇଥିଲେ ଥରେ କେତେ ଜଣ ଆଉ ଆଣିଥିଲେ, ମାନେ ଛୁଟିଆ ଛୁଟିଆ ହେ ଟାଇମ୍ରେ ମାନେ ଖୋଜା ପଡୁଥିଲା, ଅଧିକ ଟାଇମ୍ ମିଳୁନାଇଥିଲା। ଆଉ ଏବେ ଅଧିକ ହେଲାନ, କିନ୍ତୁ ବୁଢ଼ାଲିଆ ହେଇଗଲାନ ଟିକେ। ଫିର୍ ବି ମାଛ ଲଗେଇକି ରାନ୍ଧିଲେ ମସ୍ତ ଲାଗ୍ସି। ଏବେ ଦେଖୁନ୍, ବାଛି ସାଇଲିନ। ଏଇଟା ଦୁଇ ପ୍ରକାର, ଏଇଟା ଯେନ୍ ତଳେ ପକେଇଛେଁ, ଯେନ୍ ଦେଖଉଛେଁ ଆପଣମାନଙ୍କୁ, ତ ହେଟା ହଉଛେ କୁନ୍ଦେଇ ଶାଗ, ସରି, କୁନ୍ଦେଇ ମାନେ ଶାଗରୁ ଅଲଗା, କିନ୍ତୁ ଦେଖାଯାଉଛେ କିନ୍ତୁ ଏକା, ଦେଖିପାରୁଥିବେ। ଏଇଟା ମକା ପତ୍ର ଲେଖାଁ ହେଇଛେ ମଝିରେ, ମାନେ ମଝିରେ ଗୋଟେ ଗାର ଅଛେ, ଆଉ ତଳେ ଯେନ୍ ପଡ଼ିଛେ ହେଥିରେ ଗାର ନାଇନ, ଦେଖିପାରୁଥିବେ, ପ୍ଲେନ୍ ଅଛେ ହେ ଶାଗଟା। ହେନେ ଯେନ୍ ଚାର୍ ପାଞ୍ଚଟା ପଡ଼ିଛେ କିନି, ସବୁତକ କୁନ୍ଦେଇ, ମାନେ ଯାକ ଶାଗ ନୁହେଁ, ଏଇ ଚାର୍ ପାଞ୍ଚଟା ଭୁଲରେ ପଳେଇ ଆସିଛେ, ଏକା ଦେଖାଯାଉଛେ କିନ୍ତୁ। ଦେଖିପାରୁଥିବେ ତଫାତଟା, ଏଇଟା ଗାର ପଡ଼ିଛେ ମଝିରେ ମକା ପତ୍ର ଡଗର, ଆଉ ହେଟା ଯେ ନାଇଁ ପଡ଼ି। ଆଉ ଏଇଟା ଶାଗ ବଛା ବଛି ସଇଲା, ତ ଚାଲୁନ୍ ଏବେ ବନେମା ତରକାରୀ। ତ ତରକାରୀ ବେଲେ ଭଜା ବନେମା, ମାନେ ପିଆଜ ଆଉ ତେଲ ଦେଇକି ସୋରଷ ଯୁଡ଼େ ଫୁଟେଇକିନା। ଆଉ ମାଛ ବି ଏଥିରେ ଦେଲେ ମସ୍ତ ଲାଗ୍ସି। ମାଛ ମାନେ କୋକିଆ ହଉ କି ବଚା ହଉ, ଆଉ କାତି ମାଛ ତ ଦେଲେ ଭଲ୍ ନାଇଁ ହୁଏ। ଡୁମ୍ଲି ଛୁଆଟେ ଏଇଟା ଦେଖିପାରୁଥିବେ, ମାନେ ଡୁମ୍ଲି ଛୁଆ ମାନେ ଗୋଟେ ମାଛଟେ, ଡୁମ୍ଲି ତାର୍ ନାଁ। ତ ମୋର୍ ସାନ୍ ଦିଅର ଯାଇଥିଲେ, ମାନେ ଆମର୍ ସାନ୍ଟା ମଙ୍ଗଲୁ, ସେମାନେ ଏଇଟା ଆଣିଥିଲେ ମାଛଟେ, ମାନେ ଗୁଟେ ମାଛ କାଁ କରବି, ଇଟା ନିଅ ଭାଜବ ହେଲେ ଖାଏମା ବୋଇଲେ। ଆଉ ଏଇଟା ଦେଖିପାରୁଥିବେ, ମତେ ଦେଇ ଦେଇଛନ୍ ଛୁଟିଆଟେ ଗୁଟେ କଣ୍ଟା ମାଛ, ଏଇ ଦୁଇଟା ଯାକ। ତ ଏଇଟା ଶାଗରେ ନାଇଁ ଦିଏଁ ବୋଲିକି ଭାବିଲି, ନାହେଲେ ତ ଶାଗରେ କୁଙ୍କିଆ ମାଛ ଦେଲେ ଶାଗରେ ମସ୍ତ ହେସି। ତ ନାଇଁ, ସେ କୁଙ୍କିଆ ମାଛ ତ ନାଇଁ ମିଳିଲା ଆଜି, ଆର୍ କାଁ କର୍ମା, ପିଆଜ ଆଉ ସୋରଷ ଫୁଟେଇକି ଭାଜିକି ଖାଇଦେମା। ଚାଲୁନ୍, ଏନେ ମୁଇଁ ଆର୍ କାଣା କହେମା, ଏନୁ ଭିଡିଓଟା ମାନେ ମ୍ୟୁଜିକ୍ ଦେଇଦେବି ଭାବୁଛେଁ। ଭାବୁଥିଲି ମ୍ୟୁଜିକ୍ ଦେବି ବୋଲିକି, ଫେର୍ ନାଇଁ ଦେଲି। ଏନ୍ତି ଏନ୍ତି କରି ମୁଇଁ ଶାଗଟା, ସରି, ଶାଗ କହୁଛେଁ ବି, ମାଛଟା କାଟି ଦେଇଛେଁ। ଶାଗ ସେପଟେ କିଛି କରି ନାଇଥିଲି, କଟା ବି ହେଇ ନାଇଥିଲି, ଥୁଇ ଦେଇଛେଁ। ଧୁଇ ଧୁଆକି ଆଣିଛେଁ ଆଉ ଥୁଆ ହେଇଛେ। ରାନ୍ଧମା, ଏଇଟା ଟିକେ କାଟିଦେମା ଆଗ। ଦୁହି ପଟ, ଏପଟେ ଏଇଟା ଆଗ ଭାଜିଦେବି, ତାପରେ ସେଟା ରାନ୍ଧିବି ବୋଲିକି ଭାବୁଛେଁ। ଆଉ ଆମର୍ ଗାଁରେ ଜଣେ ଘର ବନଉଛନ୍ ତ, ତାଙ୍କର କାଟଲା ମେସିନ୍ରେ କାଣା ଯେ କାଟୁଛନ୍, ଛଡ଼ କି କାଠ କାଟୁଛନ୍, ଛାତ ପକେଇବେ ଯେ, ସେଟ୍ରିଂ କି କାଣା ଗୁଟେ କରୁଛନ୍। ହଁ, ସେଟ୍ରିଂ କରୁଛନ୍ କାଠ। ତ ସେନେ ଛାତ ପଡ଼ବା, ସେଥିଲାଗି ଟିକେ ଆବାଜ ଆସୁଛେ, ଟିକେ ଇଗ୍ନୋର କରବେ। ହଁ, ଏମିତି। ତାର ଦେଖିଦେ। ତ ଇଟା ଭାଜିଦେଲିନ ସେ ମାଛ, ବେଲେ କଣ୍ଟା ମାଛ ଟିକେ କିନି ଅଧିକା କୁଡ଼ୁମୁଡ଼ିଆ ସେ ପୁରା ଭାଜିଲେ କି ମସ୍ତ ଲାଗ୍ସି, ମାନେ କୁଡ଼ୁମ୍ କୁଡ଼ୁମ୍ ଖାଏବ କଣ୍ଟା କୁଣ୍ଟିତେ। ଆଉ ଯେଥିରେ ଝୋଳ ବନେଇବ କିନି ଖାଇ ନାଇଁ ହୁଏ, ମାନେ କଣ୍ଟା ଟିକେ ଅଧିକା ବାରି ହେସି, ଭାଜଲା ମାଛରେ ଟିକେ କମ୍ ଲାଗ୍ସି। ଆଉ ମୁଣ୍ଡଟା ଦେଖିପାରୁଥିବେ, ଟିକେ ବିଳେଇ ଦେଲି ମୁଇଁ, ଆଉ ଅଲଗା ଲାଙ୍ଗଡ଼ ଆର୍ ଖଣ୍ଡିଟା ସେଟା ଚଳବା, ମୁଣ୍ଡଟା ଟିକେ ବିଲେଇ ଦେଲେ ଅଧିକା କୁଡ଼ୁମ୍ କୁଡ଼ୁମ୍ କରିକି ଖାଇ ହେବା ବୋଲିକି ଇଟା ମୁଇଁ ବିଲେଇ ଦେଇଛେଁ, ମାନେ ଫେତଫେତା କରିଦେଲି, ଖଣ୍ଡ ଖଣ୍ଡ କରିଦେଲି ମୁଣ୍ଡଟା। ତେଲ ବି ଟିକେ ଅଧିକା ହେଇଯାଇଛେ, ଦେଖିପାରୁଥିବେ, ଟିକେ କମ୍ ଦେବା କଥା, ତେଲ ମସଲା କମ୍ ଖାଇବା କଥା। ଫେର୍ ବି କାଁ କରବ, ଖାଇ ହେଇଯାଉଛେ, ଅଧିକା ଟିକେ ଦେଇ ହେଇଯାଉଛେ। ଯେତେ ଚେଷ୍ଟା କଲେ ବି କମ୍ ତେଲ ଟିକେ ଦେବି ବୋଲୁଛେଁ କିନି, ଫେର୍ ବି କେନ୍ତି ଅଧିକା ତେଲ୍ ଟିକେ ନାଇଁ ଦେଲେ ବି ଭଲ୍ ନାଇଁ ଲାଗୋ, କାଁ ହେଲା ଯେ, ଅଭ୍ୟାସ୍ ହେଇଗଲାନ ସେଥିଲାଗି। ହଁ, ହେନ୍ତି କରସୁଁ ଆମେ। ବସେଇଦେଲି, ଏଇଟା ଅଲରେଡ଼ି ହେଇଗଲାନ ମାଛ ଭଜା। ତାରପରେ ଏଇଟା ସେ କଞ୍ଜାରି ଶାଗ ଯେନ୍ ଦେଖିପାରୁଥିବେ, ଧରି ଆସିଛେଁ ଧୋଇ। ସୋନାଲିକେ କହିଲି ଯେ ଏଇଟା ଧୋଇ ଧୁଆକେ ଆଣିଦେଇଛେ ଟିକେ ନଳକୂଅରୁ, ଯା ଟିକେ ଧୋଇକି ଆଣିଦେବୁ ବୋଇଲି ତାହାକୁ, ଆଉ ସେ ଏଇଟା ଧୋଇ ଧୁଆକେ ଆଣିଦେଇଛେ। ତ ଦେଖିପାରୁଥିବେ, ଏଇଟା ମୁଇଁ କାଟୁଛେଁ। ଆଉ ଏଟା କୁଲାରେ ଥୋଇକି ବହୁତ ଟେଷ୍ଟ ଲାଗ୍ସି ଶାଗ। ଯେନ୍ମାନେ ଖାଇଛନ୍, ପ୍ଲିଜ୍ କମେଣ୍ଟ କରବେ ଯଦି କିଏ ଖାଇଛ ବୋଇଲେ। ମୁଇଁ ଭାବୁଛେଁ ନାଇଁ ମିଳୁଥିବା ପ୍ରାୟ ଜାଗାରେ। ଏଟା ଆମେ କଥା ହେଇ ହେଇ କାଟୁଥିଲେ ନି, କିଏ କିଏ ଅଛନ୍, ସୋନାଲି ହୁରେ, ମାମୁନି, ଚାନ୍ଦନୀ ଆଉ ବାପା ହୁରେ। ଭାତ ଅଲରେଡ଼ି ଓହ୍ଲେଇ ସାରିଲିନ, ମାନେ ରାନ୍ଧି ସାରିଲିନ, ପଖାଳ କରିଦେଇଛେଁ। ମାନେ ଗରମ, ତତଲା ଭାତ ଗରମଟା, କିନ୍ତୁ ପାଣି ଦେଇକି ପଖାଳେଇ ଦେଇଛେଁ ସେଟା। ଆଉ ତାପରେ ମାଛ ବି ଭାଜି ଦେଇଛେଁ, ଆଉ ଏଇଟା ବି ଭାଜ୍ମା ଶାଗ, ତାପରେ ଖାଇମା ଭାତ। ଏନ୍ତିକିରି ମୁଇଁ ସବୁ ମାଛ ଏଇଟା କାଟିଦେବି। ତ ଇନେ ଦେଇଦେଇଛେଁ ତେଲ ଆଉ ସୋରଷ ଯୁଡ଼େ ଆଉ ପିଆଜ ଦେଇଦେଇଛେଁ। ତାରପରେ ଏଇଟା ଭଲ୍ କି ଟିକେ ବ୍ରାଉନ୍ କଲର୍ ହେବାର୍ ଲାଗି ମୁଇଁ ପିଆଜକ ଛାଡ଼ିଦେମା। ମାନେ ଅଧିକ ପୁଡ଼ପୁଡ଼ା ତ କେ ନାଇଁ, ଯଦି ମୋର୍ ଯେନ୍ମାନେ ବି ସବୁଦିନ ଭିଡ଼ିଓ ଦେଖୁଛନ୍, ସେମାନେ ଜାଣିଥିବେ, ଅଧିକ ଟିକେ ମୁଇଁ ପୁଡ଼ପୁଡ଼ା ନାଇଁ କରେ। ଯେକୌଣସି ତରକାରୀ ରାନ୍ଧିଲେ କି ଯାହା ବି ରାନ୍ଧିଲେ, ଅଧିକା ଟିକେ ପିଆଜକୁ ମୁଇଁ ନାଇଁ ପୁଡ଼େଇ କି ନାଇଁ ଲାଲୁଆ ବି ଲାଲ୍ ନାଇଁ କରେ। ମାନେ କମ୍ କମ୍ ହେଇଥାଇସି ମୋର୍ ପିଆଜ। ମତେ ଟିକେ ଚାବିକି ପିଆଜ କୁଡ଼ୁମ୍ କୁଡ଼ୁମ୍ କଲା ଲେଖେନ୍ କଲେ କିନା ଭଲ୍ ହେସି, ଲାଗ୍ସି ମତେ। ତ ମତେ ବୋଇଲେ କି ନାଇଁ, ଇ ଶାଗରେ ଟିକେ କମ୍ ପିଆଜ, ମାନେ କମ୍ ପୁଡ଼ଲା ପିଆଜ ଦେଲେ ଟିକେ ଭଲ୍ ହେବା, ଭଲ୍ ହେସି। ତ ଇଟା ଦେଖିପାରୁଥିବେ, ଶାଗକୁ ମୁଇଁ ଅଲରେଡ଼ି ଦେଇ ଦେଇଛେଁ, ଆଉ ଇଟା ମୁଇଁ କଡ଼େଇରେ ଘାଣ୍ଟୁଛେଁ। ତଳ ଉପରେ ତଳ ଉପରେ ଭଲସେ ଟିକେ ଲେଉଟେଇ ଦେମା ଶାଗକୁ। ବହୁତ ଜଣ କହିସନ୍, ତମେ ଖାଲି ଶାଗ ନ ଖାଉଛ ସବୁଦିନ। ଯେତେ ଭେରାଇଟି ଶାଗ ଅଛେ ସବୁ ମୋର୍ ପାଖରେ। ଶାଗ ମତେ ଭଲ୍ ଲାଗ୍ସି, ମୁଇଁ କହିଛେଁ ବି ପ୍ରାୟ ଭିଡ଼ିଓରେ। ଆଉ ମୋର୍ ଚ୍ୟାନେଲ୍କୁ ଯିଏ ବି ନୂଆ ଆସୁଛନ୍, ଆଉ ସେମାନେ ଭାବୁଥିବେ କି ସବୁବେଳେ ଶାଗ ହିଁ ଖାଉଛନ୍ ଏମାନେ ବୋଲିକି। ତ ଠିକ୍ ଭାବୁଛନ୍ ଆପଣମାନେ, ଆମେ ସବୁବେଳେ ଶାଗ ହିଁ ଖାଉଛୁ। ମାନେ ଯେନ୍ଟା ମିଲ୍ସି ଆମର୍ ଚତୁଃପାର୍ଶ୍ୱରେ, ଆମେ ସେଟା ହିଁ ବେଶୀ ବ୍ୟବହାର କରସୁଁ। ଆଉ ଶାଗ ମତେ ମିଲ୍ସି, ମିଳିଯାଏସି, ତ କାଁ କର୍ମା, ଖାଇଦେମା ଟିକେ ନୂଆ ନୂଆ ପ୍ରକାର ଶାଗ। ଇ ଟାଇମ୍ରେ କିନି ଇ ଶାଗ ଆଉ ମରଦଙ୍ଗା ଶାଗ ଏରିକ ସବୁ ମିଲ୍ସି, ଆଉ ଅଲଗା ଟାଇମ୍ରେ ସେଟା ନାଇଁ ମିଲେ। ତ ହେଥିଲାଗି ଖାଇବାର୍ କଥା 4-4 ଦିନ। ତାରପରେ ଇ ଶାଗ ସରିଗଲେ ଆର୍ କେନୁ ଶାଗ ପାଇବି ଯେ ମୁଇଁ ରାନ୍ଧବି? ଆଉ ଅଲଗା ଯେତେ ପ୍ରକାର ଜାଣିଛେ ରାନ୍ଧୁଥିବି ନ, ଶାଗ ଟାଇମ୍ଟା ଶାଗ ହିଁ ଖାଲି ଖାଇବା କଥା। ତ ଇଟା ଅଲରେଡ଼ି ଶାଗ ହେଇ ଆସିଥିଲାନ, ଦେଖିପାରୁଥିବେ କେତେ କମ୍ ହେଇଗଲା ଶାଗ, ମାନେ ସିଝିଗଲାନ ଠିକ୍ ସେ ପୁରା ବତରରେ। ଯାଉଛୁଁ, ଯାଉଛେଁ ବୋଲିକି। ତ ଏବେ ଦେଖିପାରୁଥିବେ, ଏବେ ଶାଗ ହେଇଗଲା ରେଡ଼ି। ତ ଚାଲୁନ୍ ଖାଇମା ଭାତ, ଆଉ ମାଛ ବି ସେପଟେ ଦେଇଦେଇଛେ। ଅମିତ ଅଲରେଡ଼ି ଖାଇସାରିଥିଲାନ ଏଇଟା।